ନର୍ଲା, ଆଜି ଯେନ୍ଟା କି ଆପଣମାନକେ ଦେଖଉଛେ ଯେନ୍ଟା କି ଡିସପ୍ଲେର ଷ୍ଟକ୍। ଆମର ପାଖେ ଯେନ୍ଟା କି ଡିସପ୍ଲେ ସବୁ ଆଭେଲେବଲ୍ ଷ୍ଟକ୍ ହେଇଗଲାନେ। ଆଉ ଯେନ୍ଟା କି ଅରିଜିନାଲ ଡିସପ୍ଲେ ବି ପାଇବେ ଆଉ କପି ଡିସପ୍ଲେ ବି ପାଇବେ। ଆପଣ କହିବେ କମ୍ ରେଟ୍ରେ ଡିସପ୍ଲେ ପକେଇ ଦିଅନ୍ ବୋଲେ କମ୍ ରେଟ୍ ବାଲା ବି ଅଛେ, ଆଉ କେୟାରର ଯେନ୍ଟା କି କେୟାର ମାଲ ବି ଅଛେ, ଓପୋ, ଭିଭୋ, ରିଏଲମି, ସବୁ ଜିନିଷ ଓଜି ମାଲ ପାଇବେ, ଯେନ୍ଟା କି ଅରିଜିନାଲ ମାଲ। ଆଉ ଆପଣମାନକେ ଦେଖଉଛେ ଯେନ୍ଟା କି କପି ବାଲା ଡିସପ୍ଲେ ଆଉ ଅରିଜିନାଲର ଡିସପ୍ଲେ। ଚାଲନ୍, ଆପଣମାନକେ ଦେଖଉଛେ ଯେନ୍ଟା କି ଆମର ପାଖେ ଷ୍ଟକ୍ ପୁରା ଆଭେଲେବଲ୍ ଅଛେ। ଆଉ ଯେ ବି ଆସଲେ ଆମେ ଅଧା ଘଣ୍ଟାରେ ଡିସପ୍ଲେଟା ଲଗେଇ କରି ଦେଇପାରମୁ। ଆଉ ଏଇଟା ହେଲା ଓପୋର, ଆପଣମାନେ ଦେଖୁଛନ୍ ଓପୋର ରେନୋ 12। ଆଉ ଏଇଟା ବହୁତ ଗୁଡ଼ା ମଡେଲରେ ଲାଗୁଛେ ଯେନ୍ଟା କି, ଆଉ ଏଇଟା ହେଲା ଅରିଜିନାଲ ଡିସପ୍ଲେ ଅଛେ। ଆଉ ଇନ୍ ଡିସପ୍ଲେ ଫିଙ୍ଗରପ୍ରିଣ୍ଟ, ଯେନ୍ଟା କି କର୍ଭ ଡିସପ୍ଲେ ଅଛେ। ଆଉ ଏନ୍ତା ମଡେଲ ଯେତେକି ଆପଣମାନେ ଦେଖୁଛନ୍ ମୋଟୋର, ଆଉ ମୋଟୋ ବି ଆସୁଛେ, ମୋଟୋର ଡିସପ୍ଲେ ବି ମିଳିଯିବା, ଭିଭୋ ଡିସପ୍ଲେ ମିଳିଯିବା, ଅଲ୍ ଟୋଟାଲ ଡିସପ୍ଲେ ଯେନ୍ଟା କି ଆମର ପାଖେ ଷ୍ଟକ୍ ଅଛି। ଆଉ ଯେନ୍ଟା କି ଆପଣମାନକେ କହୁଥିଲି କପି ଡିସପ୍ଲେ, ଏଇଟା ରିଏଲମିର P1। ଆଉ ଏନେ ଯେନ୍ଟା କି ଇନ୍ ଡିସପ୍ଲେ ଫିଙ୍ଗରପ୍ରିଣ୍ଟଟା କାମ ନାଇଁ ଦିଏ, ଯେନ୍ଟା କି କପି ବାଲା ଡିସପ୍ଲେ। ଆଉ ଯେନ୍ଟା କି ଆପଣମାନକେ ଦେଖଉଛେ ଯେନ୍ଟା କି ଡିସପ୍ଲେ ଯେନ୍ଟା ଚାଲୁଛେ, ଯେନ୍ଟା କି ଇନ୍ ଡିସପ୍ଲେ ଫିଙ୍ଗରପ୍ରିଣ୍ଟ, ଏଇଟା ହେଲା ଯେନ୍ଟା କି ଅରିଜିନାଲର ଡିସପ୍ଲେ। ଆଉ ଏନ୍ତା କି ଆମର ପାଖେ ବହୁତ ଷ୍ଟକ୍ ଆସିଗଲା ନା। ଆଉ ଯାହାକେ ଲଗେଇବାର ଅଛେ ଆସନ୍, ଯେନ୍ଟା କି ଆମର ପାଖେ ଯେତେ ଭଲ୍ ରେଟ୍ ହେଇପାରବା ସେତ୍କି ରେଟ୍ରେ ଆମେ କରେଇ କରି ଦେମୁ। ଟ୍ରାଏ କରମୁ ଯେତିକି ଆମର ପାଖେ ହେଇପାରବା ରେଟ୍, ଯେତେକି କମ୍ ହେଇପାରୁଛେ, କେୟାରରୁ ଭଲ୍ ବେଟର ରେଟ୍ରେ ଆମେ କରେଇ କରି ଦେମୁ। ଆଉ ଆପଣମାନକେ ଦେଖଉଛେ ଚାଲନ୍, ଯେନ୍ଟା କି ଆମର ପାଖେ ଷ୍ଟକ୍ ଆସଲାଟା। ଆଉ ଯେନ୍ଟା ଦେଖୁଛନ୍ ଆପଣମାନେ ଆମର ଏଇଟା ହେଲା ସାମସଙ୍ଗର ଆସିଗଲା ନା। ଆଉ ସାମସଙ୍ଗର ଯେନ୍ଟା କି ଅଲ୍ ଟୋଟାଲ ମଡେଲ ଆସିଯାଇଛି, 5G, 4G, all total model. ଏଇଟା ଯେନ୍ଟା କି ଆସୁଛି ମୋଟୋର ଡିସପ୍ଲେ, ଏଇଟା ବି ଯେନ୍ଟା କି ଆଭେଲେବଲ୍ ଡିସପ୍ଲେ ଆମର ପାଖେ ଅଛି। ଆଉ ଏଇଟା ଦେଖିପାରୁଥିବେ, ଏଇଟା T3X 5G, ଯେନ୍ଟା କି ନୂଆ ନୂଆ ମଡେଲ ଯେତେ ଆସୁଛି ସବ୍ ମଡେଲର ଆମର ପାଖେ ଷ୍ଟକ୍ ଅଛି। ଆଉ ଯେ ବି ଆସଲା ବୋଲେ ଜଲ୍ଦି ଆସନ୍, ଆମର ପାଖେ ଷ୍ଟକ୍ ଅଛି। ଆଉ ଅଧା ଘଣ୍ଟା ଭିତରେ ଆପଣଙ୍କ ମୋବାଇଲ ଡିସପ୍ଲେ ପକେଇ କରି ଦେମୁ। ଆଉ ସେନ୍ତା ଏବେ ତ ଡିସପ୍ଲେ ଉପରେ କହିଲି, ଏବେ ଯୋଉ ଦେଖଉଛେ ଛୋଟିଆ ଛୋଟିଆ ପାର୍ଟସ ଉପରେ। ଆଉ ଏଇଟା ଯେନ୍ଟା କି ଆପଣଙ୍କର ଯେନ୍ଟା କି ଚାର୍ଜ ନାଇଁ ହୁଏ, CC kit, all model CC kit ଆମର ପାଖେ ଆଭେଲେବଲ୍ ହେଲା ଓଜି ମାଲ। ଆଉ ଯାହାକେ ଦରକାର ବୋଲେ ବି ଆସିପାରବେ, ହୋଲସେଲରେ ବି ହେଇପାରବା, ରିଟେଲରେ ବି ନେଇପାରବେ। ଆଉ ଏଇଟା ଗଲା ସାମସଙ୍ଗର, ଯେନ୍ଟା କି ଥିଲା ସାମସଙ୍ଗ, ଓପୋ, ଭିଭୋ, ସବର ଚାର୍ଜିଂ ପତା ଆଭେଲେବଲ୍ ଅଛି। ଆଉ ଏଇଟା ହେଲା ସିମ୍ ଟ୍ରେ। ଆପଣଙ୍କର ଯଦି ସିମ୍ ଟ୍ରେଟା କେନା ହଜି ଯାଉଛି, ଅଲ୍ ମଡେଲର ସିମ୍ ଟ୍ରେ ଆମର ପାଖେ ଆଭେଲେବଲ୍ ଅଛି। ଓପୋ, ଭିଭୋ, ରିଏଲମି ସବ୍ ମଡେଲର ସିମ୍ ଟ୍ରେ ମିଳିପାରବା। ଏଇଟା ଗଲା ତାପରେ କ୍ୟାମେରା ଗ୍ଲାସ୍। କ୍ୟାମେରା ଯଦି ଆପଣଙ୍କର ମୋବାଇଲଟା ଡିସପ୍ଲେ କ୍ୟାମେରା ଭାଙ୍ଗି ଯାଉଛି ବୋଲେ କ୍ୟାମେରା ଗ୍ଲାସ୍ ବି ଆମର ପାଖେ ଆଭେଲେବଲ୍ ଅଛି। ଅଲ୍ ଟୋଟାଲ କ୍ୟାମେରା ଗ୍ଲାସ୍ ଆମର ପାଖେ ଅଛି, MI, Oppo, Vivo, Realme. ଏନ୍ତା କିଛି କି ଯେନ୍ଟା କି ନୂଆ ନୂଆଟା ଆସୁଛି, ଆମେ ସବୁ ଜିନିଷ ଅପଡେଟ୍ କରବାକେ ଚାହୁଁଛୁ। ଆଉ ଯେନ୍ଟା ଆସୁଛି ଆପଣମାନକେ ଡେଲି ଅପଡେଟ୍ ମିଲବା। ଆଉ ଯାହାକେ ଯଦି ବି ଆପଣମାନକେ ମୋବାଇଲ ବନେଇବାର ଅଛି, ଅରିଜିନାଲ ଡିସପ୍ଲେରେ ବି ହେଇପାରବା, କପି ଡିସପ୍ଲେରେ ବି ଆମର ପାଖେ ଷ୍ଟକ୍ ଅଛି। ଯାହାକେ ଯଦି ବନେଇବାର ଅଛି ବୋଲେ ସ୍କ୍ରିନ୍ ତଲେ ଆମ ନମ୍ବର ଯେନ୍ଟା କି ଆପଣମାନକେ ଦେଇ ଦଉଛୁ, ଯାହାକେ କଲ୍ କରିକରି ପଚାରି ପାରବେ ରେଟ୍ଟା କେତେ ଅଛି କେନ୍ଟା। ମୋଟୋ ଯେନ୍ଟା କି କର୍ଭ ବାଲା ଡିସପ୍ଲେ, ସେଟା ମାନେ ବି ମିଲି ପାରବା। ଆଉ ଆପଣମାନେ ତ ଦେଖିଲେ ଯେନ୍ଟା କି କେୟାରର ମାଲ, ଏଇଟା ହେଲା କେୟାରର ମାଲ, ପୁରା କେୟାର ଓଜି ଅଛି। ଭିଭୋର ଯେନ୍ଟା କି T3 lite 5G, ପୁରା ଓଜି ଅଛି, 100% ଅରିଜିନାଲ। ଆଉ ଏନ୍ତା ମାଲ ଆମର ପାଖେ କପି ବି ମିଲି ପାରବା, ଅରିଜିନାଲ ବି। କିଏ କହିବେ କି କମ୍ ରେଟ୍ରେ ଆମକେ ଦରକାର ବୋଲେ ସେମାନକେ କପି ଡିସପ୍ଲେ ବି ଆମେ ପକେଇ ଦେଇ ପାରମୁ। ଆଉ ଓଜି ମାଲ ଯେନ୍ଟା କି ମତେ ଭଲ୍ କ୍ୱାଲିଟିରେ ପୁରା ଅରିଜିନାଲ ଚାହିବା ଦରକାର ଅଛି ବୋଲେ ସେମାନକେ ଅରିଜିନାଲ ବି ଦେଇ ପାରମୁ। ଆଉ ଆପଣମାନେ ଦେଖିପାରୁଥିବେ। ଆଉ ଯେନ୍ଟା ଏଇଟା ଆମର ରିଏଲମିର ନେକ୍ ବ୍ୟାଣ୍ଡ ହେଲା, ଯେନ୍ଟା କି ମୋବାଇଲ ହେଲା, ସବ୍ ଆଇଟମ୍ରେ। ଆଉ ଏବେ ତ ଜାଣିଛନ୍ କର୍ଭ ଡିସପ୍ଲେ ଆସୁଛି, କର୍ଭ ଡିସପ୍ଲେ ଯେନ୍ଟା କି ଇଭି ବାଲା ଗ୍ଲାସ୍, ଆମର ପାଖେ ସବ୍ ମଡେଲର ଷ୍ଟକ୍ ଆସିଗଲା ନା। ଦେଖିପାରୁଥିବେ ଏଇଟା ଯେନ୍ଟା ଭିଭୋର V60, ଯେନ୍ଟା V60 latest ଚାଲିଛେ, ଆପଣମାନେ ଜାଣିଛନ୍, ସବୁ ଗ୍ଲାସ୍ ଗାର୍ଡ ଆମର ପାଖେ ଆଭେଲେବଲ୍ ଅଛି। ଏଇଟା ଗଲା ଯେନ୍ଟା କି ନର୍ମାଲ ଗ୍ଲାସ୍ ହେଲା, ସବୁ ଆମର ପାଖେ ଅଛି ଯେନ୍ଟା କି। ଆଉ ନୂଆ ନୂଆ ଆଇଟମ୍ ଯେନ୍ଟା ଆଇଲେ ତ ଆମେ ଅପଡେଟ୍ ଦଉଛୁଁ, ଆଉ ଆଗକେ ବି ଦଉଥିମୁ। ଯେ ଯଦି ଆମର ଇନଷ୍ଟାଗ୍ରାମକେ ଫଲୋ କରି କରି ଆସିଥିବା, ତାର୍ ଲାଗି ବି ଗିଫ୍ଟ ଅଛି। ଆଉ ସେଇଟାକି ଆମେ